ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ହିଁ ଅଛୁଁ। ଆଜି ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ୱେଲକମ୍। କେନ୍ଦୁ ଗୁଟେ ଖାଇଦେନି, ମୋର୍ ତୁଣ୍ଡ କଷା କଷା ଲାଗିଯାଉଛେ ପୁରା। ମାନେ ଏତେ ବାଇ କେନ୍ଦୁ ଆନିଛନ୍ କିନି, ଖାଇଦେଲେ ମୋର୍ ତୁଣ୍ଡ କଷା କଷା ଲାଗିଯାଉଛେ। ତ ଆୟୁ ଆଜ୍ ବି ଯାଇଥିଲା ମାଛ୍ ଧରି, ଆରୁ କାଣା କହେମି, ମାଛ୍ ପୁରା ଆନିଛେ, ତ ଯାଏସିଁ ବାଛିଦେମି, ଆଁଖି ଦେମୁ ଆଜ୍। ଆରୁ ଏକ୍ଚୁଆଲି ଆଁଖି ଦେଲେ କାଣା ହେବା, ସୁଖାମୁ ବେଲେ କିନି ମିନ ତ ଯେନ୍ ଆଡ଼ୁ ବି ଖାଇଦେବା ଏଖା। ମୁଇଁ ହେଟା ଜାନିଛେଁ, ଲେକିନ୍ ସୁଖାମି ଏଥର। ଆମେ ନି ଭାଜେ ନା, ରଚେ ରଚେ ମାଛ୍ ବିଲକୁଲ ଭଲ୍ ନାଇଁ ଲାଗେ ମତେ। ତ ଚାଲନ୍ ଫିର୍ ଛୋଟିଆ ଭ୍ଲଗ୍ଟେ ସେୟାର କରମି। ତ ପଚରୁଥିଲେ ଯେ ଆମର୍ ଜୁଏଁ କାଣା କାମ୍ କରସନ୍ ବୋଲିକରି, ତ ଭିଡ଼ିଓକେ ଦେଖନ୍, ଜିନିକେ ହେଲେ ନାଇଁ କହିଦେମି, ଏବେ କହିଦେଲେ ଭାଗି ଯିବେ। ତ ଭିଡ଼ିଓ ଗୁଟେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ କମେଣ୍ଟ କରିଦେବେ। ହେ। ନୋ ରେଷ୍ଟ, ଓନ୍ଲି କାମ୍। ପତା ନାଇଁ, ମୁଇଁ ଶାଗ୍ ରାନ୍ଧସି, ମୁଇଁ ଭାତ୍ ରାନ୍ଧସି, ମୁଇଁ ମାଛ୍ ଭାଜସି, ମୁଇଁ ଇଟା କରସି, ମୁଇଁ ହେଟା କରସି, ଲକ୍ଷ୍ମୀ ସାହୁ କେନ୍ତା ଲାଗଲା ନା। କାମ୍ କରୁଛେଁ ବୋଲି ଭ୍ଲଗ୍ କରୁଛେଁ ବୋଲ ତ, ନାହେଲେ ନାଇଁ କରତି ମୁଇଁ। ହେନ ନାଇଁ କରୁଥାଇ ବୋଲିକି ଭ୍ଲଗ୍ କରୁଥିନି କେଁ କହ, ନାଇଁ କରୁଥାଇ ନା। ଇନ କିନି ମାଛ୍‌କେ ଖାଲି ମୁଇଁ ଧୁଇଦେମି ବୋଲ ତ, ଆରୁ ପୁଟା ପୁଟି ନାଇଁ କରେ। ମୁଇଁ ନନୀର୍ ମା'କେ ପଚରାନି, ମାନେ ମୋର୍ ଜେଠେନ୍‌କେ, ଯେ ତମେ ମାଛ୍‌କେ ଯେନ୍ ଆଁଖଲ ଯେ ପୁଟଲ ବି କେଁ ଗୋ ବେଲାକେ, ମୁଇଁ ନାଇଁ ପୁଟି ନା, ହେ ସାଙ୍ଗେ ଏଖା ଆଁଖି ଦେଇଛେଁ ବେଲେ। ତ ମୁଇଁ ବି ହେ ସାଙ୍ଗେ ଏଖା ଆଁଖି ଦେମି ନା ବେନି। ଏଜ୍ କିନି ଛୋଟ୍ ଛୋଟ୍ ମାଛ୍ ଦୁରା ବାଗି ବି ଥିଲା, ତ ସେଟାକେ ମୁଇଁ ଭାବୁଛେଁ କିନି ବାଛ୍‌ମି ଆର୍ ପୁର୍ଗିମି ବୋଲଛେଁ ବୋଲ ତ। ପୁର୍ଗିଲା ମାଛ୍ ବନେ ଦିନ୍ ହେଲା ନି ଖାଏବାର୍। ଆର୍ ମତେ କିନି ଛୋଟ୍ ଛୋଟ୍ ମାଛ୍ ପୁର୍ଗିଲାଟା ଭଲ୍ ଲାଗ୍ସି, ଚିଙ୍ଗ୍‌ରି ମାଛ୍ ଭଲ୍ ଲାଗ୍ସି। ଯେନ୍ ଯେନ୍ ଜିନିଷ୍ ମାନେ ନାଇଁ ମିଲେ, ସେ ସେ ଜିନିଷ୍ ମତେ ବହୁତ୍‌ଟେ ଭଲ୍ ଲାଗ୍ସି। ଲେକିନ୍ କାଁ କରବ, ଯେନ୍‌ଟା ମିଲ୍ସି ସେଟା ଭଲ୍ ନାଇଁ ଲାଗେ, ଯେନ୍‌ଟା ନାଇଁ ମିଲେ ସେଟା ଭଲ୍ ଲାଗ୍ସି। ତ ସେଟା ବି କେତେ ଦିନେ ଥରେ ମିଲ୍ସି, ହେ କିନି? ତ ଇନ ଅଂଶିକା ଆସ୍‌ଲା ଆରୁ କିନି ମୁଇଁ ତାକେ ମନା କରୁଥିସି ଯେ କିନି ତୁଇ ନାଇଁ ଛି ରେ ମା, ନାଇଁ ଛି ରେ, ଡ୍ରେସ୍ ଅବସ୍ଥା ହେବା ବେଲେ ବି ସେ କିନି ଡ୍ରେସ୍‌କେ କେତେ ଉପରକେ ଚଘେଇଛେ ଦେଖୁଛ କିନି। ମାନେ ନାଇଁ କଥାକେ ସେ। ମାଛ୍ ଧୁଇବା, ଖୁରିନା ଧୁଇବା, ଇଟା ମାନେ ତ ତାର୍ କବାର୍। ଆରୁ ସେ ଇଥି ଏଖା ଇଣ୍ଟରେଷ୍ଟ ଦେସି ରେ ବୁଆ, କାଣା କହେମି ଆରୁ ମୁଇଁ କଥା। ତ ମତେ କିନି ବହୁତ ସାରା କ୍ୱେଶ୍ଚିନ୍ ମାନେ ଆଇସଛେ, ତ ମୁଇଁ କେବେ ଗୁଟେ ନାଇଁ କେଁ ମୁଇଁ ରହ ଟିକେ ଫୁରସତ୍ ହେସି ଆରୁ ବସ୍‌ମି ଆର୍ ସବୁ ଗୁଟେ ଗୁଟେ କରି ସବୁ କ୍ୱେଶ୍ଚିନ୍‌ର ଆନ୍ସର୍ ଦେମି। ମତେ କିନି ବହୁତ୍‌ଟେ ପଚରେଇଛନ୍, ଏନ୍ତା ବହୁତ୍‌ଟେ କ୍ୱେଶ୍ଚିନ୍ ଆଇସଛେ ବୋଲ ତ, ଯେ ତମର୍ ନନ୍ଦ ଗୁଟେ ଥିଲେ, ବିହା କଲ କେଁ ଯେ, କି ତମର ଝିଆରୀକେ କେବେ ଦେଖି ଆସୁଛନ୍ ତମର୍ ଘରକେ, ଏନ୍ତା ଏନ୍ତା ଟାଇପ୍‌ର ବହୁତ ସାରା ଏନ୍ତା କମେଣ୍ଟ ଆଇସଛେ। ତମେ କେତେ ମାସରେ ତମର୍ ପହେଲା ପେମେଣ୍ଟ ପାଇଥିଲ, ତମର କେନ୍ତା ଏକ୍ଜାମ୍ ଦଉଛ, କାଣା, ଇ ସବୁ ଜିନିଷ୍ ବହୁତ ସାରା କ୍ୱେଶ୍ଚିନ୍ ଆଇସଛେ। ତ ମୁଇଁ କେବେ ଗୁଟେ ବସ୍‌ସି ଫ୍ରିରେ, ଆର୍ ସେତେବେଲକେ ମୁଇଁ ଏନ୍ତା କହେମି ବୋଲ ତ। ତ କୁଲାରେ ଇଟା କିନି ଫଟା କୁଲା ଏ, ମାନେ ଜୁନାଟା, ଯେନ କି ଆମେ ଧାନ୍ ବି ନାଇଁ ଫୁନୁ କି ଚଉଲ୍ ବି ନାଇଁ ଫୁନୁ। ତ ଇଥି କିନି ସବୁ ମାଛ୍‌କେ ମୁଇଁ ଗିରି ଦେଲି, ଇଥି ଏଖା ସୁଖାମି ହେଥିର୍ ଲାଗି। ନା, ହେଇଯାଉଛେ ନା। ହଁ, ହଁ, ହେ ରଚି ରଚି ଲଟକି ହେଲେ ଥୋଉ ନା, ଏଟା ଥୋଉ ନା। ବୁଡ଼ି ଯିବା। ଏଇ ମାଚିସ୍ ମାରି ଜାନସି କେଁ? ଚଡ଼େ ହେବୁ ଯେ ଚର୍ କର ଯେ ସର୍ ପାଇବୁ। ମାରବୁ। ବାଟ୍ ଦୁଆରେ କେଚରା ଗଦା ଗୋଟେ ଅଛି, ଭଲ୍ ନାଇଁ ଲାଗ୍‌ବା। ଥଉ ନା ରେ ମା ରେ ବୁଆ ଗୋ। ତମେ ବି ଇଟାର ଶୁନସ, ଇଟାର ବକବାସ୍ ଯେ। ଇନ କିନି ସବୁ ମାଛ୍‌କେ କିନି ବେଟି କରି ତ ଫୁନି ନାଇଁ ହୁଏ ଜାନିଛ କିନି, ମାନେ ରାପି କରି ତ ଫୁନି ନାଇଁ ହୁଏ, ସବୁ ମାଛ୍ ବିଲି ବି ଯିବା। ତ କାଣା କରଛନ୍, ଅଂଶିକା ତାର୍ ବାପା କରି ଗୁଟେ ଗୁଟେ କରି ବେଟୁଛନ୍, କମ୍ ବାଗି କିନି ହେଥିର୍ ଲାଗି ବେଟି ଦଉଛନ୍। ତାପରେ ମୁଇଁ ସବୁଆଡ଼େ ବନ୍ଧା ଚତରା କରି ପକାମି। ଆର୍ ଦୁଆର୍ ଗୁଲାକେ କିନି ମୋର୍ ଅଂଶିକା ଉଜାବା, ବସ୍ ଖାଲି ମୁଇଁ ରାନ୍ଧବାର୍ ଏତ୍କି ଦୂର୍ ଇ କରୁଛେଁ। ତାପରେ କିନି ମୁଇଁ ରନ୍ଧା ବଢ଼ା କରମି ଆର୍ ଗୁପଚୁପ୍ ଟିକେ ବନାମି। ଗଲା ଭିଡ଼ିଓରେ କିନି ମୁଇଁ ଆଲୁ ସିଝେଇଥିନି ବଲ ତ, ଯେନ୍ଟା କି ମୁଇଁ ନାଇଁ ଧୁଇ କରି ସିଝେଇଥିନି। ତ ମତେ ଦୁଇଟା କମେଣ୍ଟ ଆସିଥିଲା। ଜଣେ ମତେ କମେଣ୍ଟ କରିଥିଲେ ଯେ ତମେ ଭାତ୍‌ରେ କିନି ଆଲୁକେ ନାଇଁ ଧୁଇ କରି ପକେଇଦେଲ ବୋଲିକରି। ତ ପହେଲା କଥା ଯେ କିନି ହେନ ଭାତ୍ ନାଇଁ ବସେଇଥାଇ, ଭାତ୍ ଅଲରେଡ଼ି ହେଇ ସାରିଥିଲା ନା, ହେଟା କିନି ମୁଇଁ ଖାଲି ଆଲୁକେ ସିଝାଲି। ପ୍ରେସର୍ କୁକର୍‌ରେ ହେଲେ ତ ମୁଇଁ ଧୁଇ କରି ସିଝାସି, କାରଣ ପ୍ରେସର୍ କୁକର୍‌ରେ ଫାଟି ଯାଏସି। ଆର୍ ଗଞ୍ଜରେ ସିଝେଇଥିନି, ହେଥିର୍ଲାଗି ନାଇଁ ଧୁଇଥିଲି। ତାପରେ କାଢ଼ନି, କାଢ଼ି କରି ଧୁଇ କରି ତାପରେ ଯାଇକରି ହିଟାନି ବଲ ତ। ତ ସେଟାକେ ହିଟେ ହୁଟା କରି ମୁଇଁ ଅଲରେଡ଼ି ରଖିଦେଇ ସାରିଛେଁ। ଏବେ ଖାଲି ଗୁପଚୁପ୍ ଟିକେ ବନେଇ କରି ଖାଏମି। ତ ମତେ କିନି ଯାଇଥିନି ବଲ ତ, ସେ ଯେନ୍ ଶିବରାତ୍ର ଦିନ କିନି ଯାତ୍ରା ଦେଖି ଯାଇଥିନୁ, ତ ସେନ ଗୁପଚୁପ୍ 10 ଟଙ୍କାର ଖାଏନି। ଆଠଟା କି ଛଅଟା ଏନ୍ତା ଦେଇଥିଲା, ଲେକିନ୍ କିନି ମତେ ବାହାରଟା ଗୁପଚୁପ୍ ମାନେ ସେ ଗୁଟେ ମନ୍‌କେ ଯେନ୍ ଶାନ୍ତି ନାଇଁ ଲାଗ୍ସି କେଁ, ହେ ଶାନ୍ତିଟା ନାଇଁ ମିଲେ, ତ ହେଥିର୍ଲାଗି ମତେ ଭଲ୍ ନାଇଁ ଲାଗେ। ଆର୍ ଯେନ୍ ଜାଗାରେ କିନି ଭଲ୍ ମିଲୁଥିସି କିନି, ସେନ ଚାଏର୍ଟା ଦେସନ୍ 10 ଟଙ୍କାରେ ଚାଏର୍ଟା, 20 ଟଙ୍କାର ଖାଏବ ଆଠଟା, ଆର୍ ମୁଇଁ ଖାଇବାର୍ ଲୋକ୍ 30ଟା, ତ ମତେ କେନ୍ ଆଡ଼ୁ ପୁରବା? ଆର୍ 30 ଟଙ୍କାର ଯଦି ମୁଇଁ 30ଟା ଗୁପଚୁପ୍ ଯଦି ମୁଇଁ ଖାଏମି, କେତେଟା ଗୁପଚୁପ୍ ହେବା? ଚାଏର୍ ଚାଏର୍ଟା, ଚାଏର୍ ଚାଏର୍ଟା ବୋଇଲେ କେତେଟା ହେବା କହ, ହେଁ କି ନି? ତ କେତେ ଟଙ୍କା ହେବା? ତ ହେଥିର୍ଲାଗି କିନି ମତେ ଟିକେ ନାଇଁ ପୁଷାଏ, ତ ମତେ ଭଲ୍ ନାଇଁ ଲାଗେ। ତାପରେ ଇନ କିନି ତେଲ୍ ରୁକିଦେଲି, ଆର୍ ତେଲ୍‌ରେ କିନି ଜରି ଗୁଟେ ଥିଲା, ଖୁଲା ତେଲ୍ ଆନଲେ ହେନ୍ତା ଖାଏସି। ତ ଇଟା ପେକେଟ୍ ବାଲା ତେଲ୍ ପେକେଟ୍ ଗୁଟେ ଆନିଥିନି ମୁଇଁ। ଆରୁ ଲୋକ୍ କିନି ଖୁଲାଟା ଭଲ୍ ବଲସନ୍ ତ କେନ୍ ପେକେଟ୍‌ଟା ଭଲ୍ ବଲସନ୍। ତ ଆପଣମାନେ କହେବେ କେନ୍ଟା ଭଲ୍ ଥିସି, ପେକେଟ୍ ବାଲା ଭଲ୍ ଥିସି କି ଖୁଲାଟା ଭଲ୍ ଥିସି? ଖୁଲାଟା କିନି ଖରା ଦିନେ ସେ ଘି ବାଗି ନାଇଁ ଜମେ, ଆର୍ ପେକେଟ୍ ବାଲା କିନି ଘି ବାଗି ଜମି ଯାଏସି। ତ ଲୋକ୍ କହେସନ୍ ଯେ କିନି ଯେନ୍ ପେକେଟ୍ ବାଲା ଘି ବାଗି ଜମସି ନେକେ ହେଟା ଭଲ୍‌ଟା ନାଇଁସି, ଆର୍ ଯେନ୍ଟା ନାଇଁ ଜମେ ନେକେ ହେଟା ଖୁଲାଟା ହେଟା ଭଲ୍‌ଟା ବଲିକରି। ତ ଆପଣମାନେ କହେବେ କେନ୍ଟା ଭଲ୍‌ଟା ଏ। ତ ଇନ ତାପରେ ଜରିକେ କଣା କନି ଆର୍ ସେନ ରୁକିଦେନି ଆରୁ ରଖିଦେଇଛେଁ। ଇନ କିନି ନଲି ଦୁରା ମୁଇଁ ବହୁତ ଦିନ ହେଲା ନା ଆଇନଥିଲି, ଲେକିନ୍ ଭାଜି ନାଇଥିଲି ବହୁତ ଦିନ ବେଲେ। ଜାନିଛନ୍ ତ, ବଜାର ଯେତେବେଲେ ଆମର୍ ନନୀର୍ ବିହା ହେଇନାଇଥିଲା, ବଜାର ଯାଉଥିନୁ ଆମେ ଡେଲି ଡେଲି ସବୁ ମଙ୍ଗଳବାରକେ ମଙ୍ଗଳବାର, ହେତେବେଲେ ଆଇନଥିନି। ତ ସେଟାକେ କିନି ସୁଖେ ସୁଖା ଦେଇକରି ଡବାରେ ଭରି ଦେଇଛେଁ। ତାପରେ ନନୀର୍ ବିହା କବାର୍ କମ୍ ଦି ବ୍ୟସ୍ତ ହେଇଗନି, ଭାଜି କେବେ ପାରଲି ନାଇଁ। ତାପରେ ଆର ଦିନେ ତ ଗନି ଆମର୍ ଗାଁ, ବିହା ସରଲା କି ଆମର୍ ଗାଁ ଗନି, ହେଁ କିନି। ତ ଦୁଇଟା ଏକ୍ଜାମ୍ ସରିଛେ, ଆରୁ ଚାଏର୍ଟା ଏକ୍ଜାମ୍ ଅଛେ, ତ ମୁଇଁ 2 ଦିନ ତକ୍ କବାର୍ କମ୍ ସାରି ଦେଇକରି ଫେର୍ ଯିମା ବଲ ତ। ଆରୁ ଆୟୁ କିନି ଆଜି କଲ୍ କଲ୍ ହଉଛେ ଯେ ଆଏ ଶିବରାତ୍ର ଦେଖି ଯିମା, ଶିବରାତ୍ର ଦେଖି ଯିମା, ଆରୁ କେନ୍ କେନ୍ ଟିଟଲାଗଡ଼ ଯଉଛନ୍ କେଁ ବଲିକରି ଏନ୍ତା, ମାନେ ମୁଇଁ ଦେଖୁଥିନି ବଲ ତ। ଟିଟଲାଗଡ଼ କେନ୍ କେନ୍ ଯଉଛନ୍ କେଁ ବଲି। ତ ଆମର୍ ପଡ଼ାର୍ ବାବୁ ଲୋକମାନେ ଯାଇଛନ୍ ଟିଟଲାଗଡ଼, ତ କାଁ କର୍ମା କହ? ସଭେ ଯଦି ଯାଇଥିଲେ ସିନା ଯାଇ ବି ଥିତୁଁ ଆମେ ଟିଟଲାଗଡ଼, ଇଆଡ଼ୁ ଯାଇକରି ଦେଖିକରି ବି ଆସିଥିତୁଁ। ବାକି ହିଆଡ଼େ ଗଲେ ବି ତ ଘାଏ ଦେଖି ଯିବାର୍ ପଡ଼ବା ଏଖା, ନାଇହେଲେ ମନ୍ କେନ୍ ଆଡ଼େ ମାନସି ବଲଛ, ହେଁ କି ନି? ତ ଶିବରାତ୍ର ଆପଣମାନେ ଦେଖି ଗଲେ ନା କେଁ ଯେ ମୋର୍ ସାଙ୍ଗେ ଜରୁର ସେ ସେୟାର କରବେ, କମେଣ୍ଟରେ ମତେ ଜରୁର ଜରୁର ଜଣାବେ ଯେ କେନ୍ କେନ୍ ଜାଗାକେ ଦେଖି ଯାଇଥିଲେ। ଆମର୍ କିନି ଗୁଟେ ହି ଜାଗା ଥିସି ବାବୁ, ଟିଟଲାଗଡ଼ ଶିବରାତ୍ର ଦେଖି ଭଲ୍ ଜାଗା ବେଲେ ବଲ ତ, ଆରୁ ଆମେ ଆର୍ କାହିଁ ବି ଦେଖି ନାଇଁ ଯାଉଁ। ହେଟା ହି ଗୁଟେ ଜାଗା ଅଛି ଯେନ କି ଆମେ ଦେଖି ଯାଏସୁଁ। ତ ଇନ ତାପରେ ନଲିକେ କିନି ମୁଇଁ ଭାଜି ଦେନି, ଆରୁ କେତେ ସୁନ୍ଦର ଫୁଲସି ଦେଖ। ଦୁକାନୁ 5 ଟଙ୍କାର ଆନବ ବେଲେ କିନି, ପାଞ୍ଚଟା ଥିସି, ପାଞ୍ଚଟା ଗନି ଗନି ଥିସି ନଲି। ଯଦି ସେ ଥିବା ବେଲେ ଛଅଟା ଥିବା, ଜାନିଛ। ଆରୁ ଘରେ ଯଦି ଛାନବ ବେଲେ କେତେ ନି କେତେ ହେବା। ତ ଇନ ବାପା ଦୁରା ବାଗି ନେଇଗଲେ, ଆରୁ ହେଟା କିନି ସେ ସାକ୍ଷୀକେ ଧରିଥିଲେ ବଲ ତ, ଯେ ସାକ୍ଷୀକେ ନାଇଁ ଖୁଆ ହ, ଫେର୍ ଚୁର୍ନା ଚୁର୍ନି ହେସି ବେନି ମୁଇଁ ହେଟା। ତାପରେ ଇନ ମୁଇଁ ଭାଜି ଦେନି ଆର୍ ଗୁପଚୁପ୍ କେ ବି ଛାନମି, ସବୁକେ ମୁଇଁ ଛାନି ପକାମି, ମାନେ ସବୁ ନଲିକେ ନାଇଁ ଛାନବାର୍ ବୋ, ଯେତେ ଖାଏମା ହେତେ ଛାନୁଛେଁ। ଆର୍ ଅତି ଅନେ ଛାନି କରି ରଖିଦେଇଥିମି ବେଲେ ତିଲ୍ ତିଲ୍ ଲାଗ୍ସି ନି, ଆର୍ ମାନେ ଖାଇବେ ନି ଖାଇବେ। ବାକି ଦେବ୍ ଯଦି ଘରେ ଥିସନ୍ ବେଲେ କିନି ସବୁଆଡ଼େ ଖୁଦି ବୁଲସନ୍ ରେ ବୁଆ, କେନିକେ କାଣା ଖାଇବାଟା ଅଛେ, କାଣା ନାଇଁ ବଲିକରି। ତ ପଚାରୁଥିଲେ ଦେବ୍ ଭାଇ ଆର୍ ମୁମ୍ବାଇ ନାଇଁ ଯନ୍ ନା କେଁ ଦିଦି ବଲିକରି, ତ ସେ ନାଇଁ ଯନ୍ ନା ମୁମ୍ବାଇ କହୁଛନ୍। ବେଲେ ମୁଇଁ ତ କହୁଛେଁ ଯେ ଦେଖ, ଏଖା ସାଙ୍ଗେ ପଇସା ମିଲସି ସେନ, ଏଖା ସାଙ୍ଗେ କିନି ତାକର୍ ଖର୍ଚ୍ଚା ଖୁର୍ଚି କାଟି କରି, 17-18 ହଜାର ହେସି ମାସ୍କ, ହେଁ। ତ ଘରେ ଥିଲେ ହେତ୍କି ପଇସା ନାଇଁ ହୁଏ ବଲ ତ। ତ ହେଥିର୍ ଲାଗି କିନି ମୁଇଁ କହୁଛେଁ ଯେ ତମେ ପଲେଇ ଯାଅ ମୁମ୍ବାଇ ଆରୁ 2-4 ମାସ୍ ରହିଯିବ, ତାପରେ ଆସ୍ବ ବେଲେ କିନି ସେ କହୁଛନ୍ ଯେ ମୁଇଁ ନାଇଁ ଯାଏ, ମୁଇଁ ଘରେ ବିଜନେସ୍ କର୍ମି। ତ ବିଜନେସ୍ କର, ହେନ୍ତା ହେଲେ ଆର୍ କେତେ ଆଦ୍ରି ହେବ, କେତେ କଲ୍ କଲ୍ ହେବ କହ? ଲେକିନ୍ ତା ସାଙ୍ଗେ ଇଟା ବିଜନେସ୍ର କାଣା ହେସି, ଆଏଜ୍ ଅନେକ୍ କାଏଲ୍ ଅନେକ୍, ପରଦିନ୍କେ ଅନେକ୍ ଠୁଲା ବାହାରିସି। ସେଟା କାମ୍ କରିଥିବ କିନି ମାସେ ତି ଯେତେବେଲେ ପଇସା ମିଲବା ନି, ଅଧିକା ଖର୍ଚ୍ଚା ବି ନାଇଁ ହୁଏ, ମାସେ ତି ମିଲଲେ କିନି ତମେ ଯାଣା ଗୁଟେ ବି ଯାଣା ତି ଲଗେଇ ପାରବ, ସେଟା ଗୁଟେ କାମରେ ଆଏସି। ଆର୍ ଘରେ କମାଲାଟା କାମରେ ନାଇଁ ଆସେ, ମତେ ଯାହା ଲାଗ୍ସି ବଲ ତ। ତାପରେ ମୁଇଁ ଇନ ଗୁପଚୁପ୍ ଛାନୁଛେଁ, ଆର୍ କେତେଟା ଗୁପଚୁପ୍ ଛାନୁଛେଁ ଆପଣମାନେ ଟିକେ ସ୍ଲୋଲି ଦେଖନ୍ ଆର୍ କହେବେ। ତ ଇ ସବୁ ଗୁପଚୁପ୍ କିନି ଆମେ ହିଁ ଖାଏମୁ, ଅଂଶୀ, ମୁଇଁ ଆର୍ ଆୟୁ। ଦେବ୍ ବାବୁ ତ ଆମର୍ ହେ ନାଇଁ, ଗାଡ଼ି ସଜେଇ ଯାଇଛନ୍, ତ ସେ କେତେବେଲେ ଆସବେ କେତେବେଲେ ନାଇଁ। ଆର୍ ମତେ କିନି ଫୋନ୍ କରିଥିଲେ ଯେ କାଣା ନେଇଦେମି କାଁ ବୋଲି, ତ ମୁଇଁ କାଣା ଆନି ଦେବାର୍ ଆବଶ୍ୟକ ନାଇଁ ନା ଗୋ, ମୁଇଁ ଘରେ ଗୁପଚୁପ୍ ଛାନମି ବୋଲିଛେଁ। ଆର୍ ଏତ୍କି ଟେ ଗୁପଚୁପ୍ କିନି ଆମେ ହିଁ ଖାଏମୁ, ଭଲ ତ ଆମେ ତିନ୍ ଲୋକ୍ ହିଁ ଖାଏମୁ। ଆର୍ କାହାକେ ଦେମୁ କହ, କିଏ ଅଛେ କାହାକେ ଦେମୁ? ତାପରେ ଇନ ସରିଗଲା ଗୁପଚୁପ୍ ଛନାଛନି, ପାଖାପାଖି 40ଟା ହେଇଥିବା, ଯାହା ମତେ ଅନୁମାନ ଲାଗୁଛେ। ତ ନଲିକେ କିନି ମୁଇଁ ଡବାରେ ଭରି ଦେସି, ଆରୁ ଗୁଟେ କଢ଼େଇ ହେଇଛେ, ଆଉ ଇଟା ଫେର୍ ଦେଖ, 3 3 6 କେତେଟା, ମୁଇଁ ତ ଗନି ବି ନାଇଁ ପାରନି। ତାପରେ ସବୁକେ ନଲି ମାନକେ ଡବାରେ ଭରି ଦେସି। ବରି ଦୁରା ଭାଜି ଦେଇଥିନି ହେ ଥରେ ଯେ କିନି ସେ ବରି ହେ ସାଙ୍ଗେ ଅଛେ, ଖାଏବାର୍ ନାଇଁ ନା ଜାନିଛ। ଆମର୍ ଇମାନେ ତ ବାହାରୁ ବି ଖାଇ ଖୁଆ କରି ପଲେଇ ଆସ୍ବେ। ସେ ମୋର୍ ପିଲା ସ୍କୁଲ ଯିବା, ରାତିର୍ ବେଲେ ବାପ୍ ପୁଅ ଦୁଇଟା ରାନ୍ଧବେ ଆର୍ ଖାଏବେ। ରାନ୍ଧି କରି ଖାଏବାର୍ କାରଣ କାଣା ଜାନିଛନ୍? ଆମର୍ ଇମାନେ କିନି କାହାର୍ ହାତ ରନ୍ଧା ବି ନାଇଁ ଖାନ୍, ଆର୍ ତାକର୍ ମା ବି ରାନ୍ଧି କରି ଦେଲେ ବି ନାଇଁ ଖାନ୍। ତ କାଁ କରବେ? ଆର୍ ନିଜେ ରାନ୍ଧି ରାନ୍ଧି ନାଇଁ ଖାଏବେ ଯେ କେନ୍ତା କରବେ କହ? ତ ମୁଇଁ ତ କେବେ କେବେ ଖାଇ ବି ଦେସି, ଲେକିନ୍ ସେମାନେ କେବେ ବି ନାଇଁ ଖାନ୍ ଜାନିଛ, ନିଜେ ରାନ୍ଧି କରି ପଛେ ଖାଏବେ। ତ ଇନ ଗୁପଚୁପ୍ ତ ଛାନି କରି ରେଡି ହେଇଗଲା, ଆଲୁ ହିଟେ କରି ରଖିଦେଇଛେଁ। ତାର୍ ପରେ ସବୁ ଜିନିଷ୍କେ ଏବେ ବାହାର୍ କରମି, ଆରୁ ଅଦା, ଲେସୁନ୍, ଧନିଆ ପତର୍ ଇଟା ମାନେ ଦେଇକରି ପେଷ୍ଟ ବନାମା, ଯେନ୍ଟା କି ତେତେଲ୍ ପାଏନ୍। ଯେତେ ଜାଗାର୍ ତେତେଲ୍ ପାଏନ୍ ଖାଏଁ, ଯେତେ ଜାଗାର୍ ଗୁପଚୁପ୍ରେ କିନି ମଜା କେନ ଥିସି ଜାନିଛନ୍? ତେତେଲ୍ ପାଏନ୍ରେ। ତେତେଲ୍ ପାଏନ୍ ଭଲ୍ ବନିଛେ ବେଲେ ଗୁପଚୁପ୍ ବି ଭଲ୍ ଲାଗ୍ସି। ଆଏଜ୍ କିନି କିସ୍ମତ୍କେ ଧନିଆ ପତର୍ ଟିକେ ବି ଦେବ୍ ଆନି ଦେଇଥିଲେ, ତ ମୁଇଁ କାଣା କନି, ଧନିଆ ପତର୍, ଅଦା, ଲେସୁନ୍, ତାପରେ ତେତେଲ୍ ଇଟା ମାନେ ଦେଇ କରିକିନି ପହେଲା ତ ଇଟାକେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେମି, ଯେନୁ କି ସବୁ ପୁରା ପେଷ୍ଟ ବନିଯିବା। ତାର୍ ପରେ କିନି ଇନ ଯେନ୍ ଚାଟ୍ ମସଲା, ଗୁପଚୁପ୍ ପାଉଡର, କଲା ନୁନ୍, ଧଲା ନୁନ୍, ଜିରା ଧନିଆ ପାଉଡର, ଇ ସବୁ ଦେଇ କରିକିନି ଗୁପଚୁପ୍ର ପାଏନ୍ ରେଡି କରିଦେମି। ଆର୍ ଆଲୁ ଲାଗି କିନି ସିଆଡ଼କେ ମୁଇଁ ଧନିଆ ପତର୍, ତାପରେ କାଣା କହେସନ୍, ପିଆଜ୍, ତାପରେ ସେ କାଖେର୍ ଇଟାକେ କିନି ମୁଇଁ କାଟି କାଟି କରି ରଖିଦେଇଛେଁ ଅଲରେଡି। ଆର୍ ଆଲୁରେ କିନି ବେଷ୍ଟ ମସଲା ମୁଇଁ କାଣା ଆରୁ ଜିରା ଧନିଆ ପାଉଡର ଟିକେ ଦେସି, ମିର୍ଚା ପାଉଡର ଟିକେ ଦେସି, ହାଲକା ହାଲକା ଜଷ୍ଟ। ଆର୍ ଇନ କିନି ସେ ଯେନ୍ ପେଷ୍ଟ ମୁଇଁ ବନେଇଥିନି ପୁରା ବାଟି ଦେଇଛେଁ ବେଲକେ ପୁରା ପାଏନ୍ ହେଇଯାଇଛେ ଜାନିଛ। ତାର୍ ପରେ ଇନ କିନି ଚିନି ଟିକେ ଦେବ, ନୁନ୍ ଟିକେ ଦେବ, ଗ୍ରାଇଣ୍ଡିଙ୍ଗ କଲା ବେଲେ ଏଖା ଚିନି ନୁନ୍ ଦେବ ବେଲେ ଭଲ୍ ଲାଗ୍ସି। ଆରୁ କଲା ନୁନ୍, ଧଲା ନୁନ୍, ଯା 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 ଦେବାର୍ କଥା ତ ଦେବ। ଆରୁ ଚିନି ଟିକେ ଅଧିକା ବାଲାନ୍ସ ହେଇଥିବା ନି, ଚିନି ଆର୍ ନୁନ୍ର ଯଦି ବାଲାନ୍ସ ହେଇଥିବା ବେଲେ ଗୁପଚୁପ୍ଟା ଟେଷ୍ଟ ଲାଗ୍ସି, ଆର୍ ନାଇଁ ହେଲେ କିନି ଟେଷ୍ଟ ନାଇଁ ଲାଗେ। ଆର୍ ଗୁଟେ କିନି ଆମର୍ ଖୁଲାନ୍ରେ, ଆମର୍ ଗାଁକେ ଗଲେ ଖୁଲାନ୍ରେ ବୋଲଛ, ଆମର୍ ଖୁଲାନ୍ ବୋଲସି। ଖୁଲାନ୍କେ ଗଲେ କିନି ଯେନ ଗୁଟେ ଠେଲାରେ ବିକସନ୍ ବଲ ତ, ତ ସେନର୍ କିନି ପାଏନ୍ ଗୁଟେ ଅଲଗା ପ୍ରକାର ଟେଷ୍ଟ ଆଏସି। ସେଟା ଗୁଟେ କାଣାକେ ବନାସନ୍ ମୁଇଁ କହି ନାଇଁ ପାରେ। ପାନ୍ ମୁହୁରିର ବି ଟେଷ୍ଟ ନାଇଁ ଆଏସି, ଯେନ୍ ଅଦା ଲେସୁନ୍ର ଯେନ୍ ମୁଇଁ ପେଷ୍ଟ ଦେସି, ସେଇ ଅଦା ଲେସୁନ୍ର ବି ଟେଷ୍ଟ ନାଇଁ ଆଏସି। ମୁଇଁ କିନି ସେ ବବାକେ ଏଇଥର ପଚରାମି, ବବା କହେସୁଁ ବଲ ତ, ଆରୁ ମୋର୍ ବାପା ତାକର୍ନୁ ସାନ୍ ଆରୁ ମୋର୍ ମଝିଆ ବାପା ତାକର୍ନୁ ସାୟଦ୍ ବଡ଼୍ ଲାଗ୍ସି, ଏନ୍ତା ଲାଗ୍ସି। ତ ମୁଇଁ ତ ବବା କହେସିଁ ବଲ ତ, ମୁଇଁ ପଚରାନି ଯେ ତମେ ସେ ଅମକ ରଣାକେ କାଁ ବଲସ ବୋଲିକରି। ତ ସେଟା ମୁଇଁ ଭାଇ କହେସିଁ ବେଲେକେ ସେଦିନୁ ବବା ବଲସି। ତ ସେ ବବାକେ ମୁଇଁ ପଚରାମି ଯେ ତମେ ଏଥି କାଣା ଦେଇଛ ବୋଲିକରି, ତ ଇଟାର ଗୁଟେ ଅଲଗା ଟେଷ୍ଟ ଆଏସି ବୋଲିକରି। ତ ସେଟା ଗୁଟେ ଭଲ୍ ଲାଗ୍ସି ମତେ ସେ ଟେଷ୍ଟ। ଆରୁ ଲେକିନ୍ ଚାରଟା ଗୁପଚୁପ୍ ନା ଜାନିଛ, ଆର୍ 20 ଟଙ୍କାର ଖାଇବ ବେଲେ ସାତଟା, ସାତଟା କାଁ, ହଁ, 4 4 8 ଆର୍ 9, ନଅଟା ଗୁପଚୁପ୍ ବେଲେ ସେ ପାପଡ଼ି ଗୁଟେ ସାଙ୍ଗେ। ତ ହେ ଦୁନିଆକେ ନି, ମାନେ ଦୁନିଆରେ ଯାହାର ହାତର୍ ବି ଖାଇ ପକା ହେଁ, ବାକି ମତେ କିନି ମୋର୍ ହାତର୍ଟା ହିଁ ଭଲ୍ ଲାଗ୍ସି। ଗୁପଚୁପ୍ ହେଲା, ଚାଟ୍ ହେଲା, ପାସ୍ତା ହେଲା, ଚାଉମିନ୍ ହେଲା, କେଁ କରମି ମୁଇଁ ହେଲେ? ବାକି ନନୀକେ ବହୁତ୍ ମିସ୍ ଲାଗୁଛେ ମତେ। ଥିଲେ କିନି ଏତ୍କି ବେଲେ କାଣା ବନେଇଛ ଗୋ ମଝିଆ ମା? ବାକି ହେତି ତ ଆମର୍ ଜୁଏଁ ଆନି ଦଉଥିବେ। ଆର୍ ପଚରଉଥିଲେ ଯେ କାଣା କରସନ୍ ବୋଲି। ତ ହସ୍ପିଟାଲରେ ଲାଗିଛନ୍, ମାନେ ବଙ୍ଗୋମୁଣ୍ଡା ହସ୍ପିଟାଲରେ ଲାଗିଛନ୍। ସେ କାଣା କାମ୍ କରସନ୍, ହେତ୍କି ମୁଇଁ ଡିଟେଲ୍ସରେ ନାଇଁ କହିପାରେ। ବାକି କିନି ଗୁଟେ କଥା କହେମି, ଯେନ୍ ଟେଷ୍ଟ କିନି ବାକି ଥର ଲାଗ୍ସି, ଆଜ୍ କେ ଜାନି କାଣା କମି ହେଇଛେ ଯେ ଟେଷ୍ଟ ନାଇଁ ଲାଗବାର୍ ମତେ ଟାଇପ୍‌ର। ଆରୁ ଆମର୍ ଗାଁରୁ କିନି 1.5 ଘଣ୍ଟା ଲାଗ୍ସି ବେଲେ ଆମର୍ ଲିମ୍ପଡ଼ା ଯେତେ ଦୂର୍, ଇଆଡ଼େ ନନୀ ଘର୍ ଗାଁ ବି ହେତ୍କି ଦୂର୍। ବଙ୍ଗୋମୁଣ୍ଡାରୁ 5-6 କିଲୋମିଟର ବୋଲୁଥିଲେ। ଆମେ କେନ ହେଲେ କିଲୋମିଟର ଜାନି ପାରସୁଁ ଗାଡ଼ି ଥି ଗଲା ବେଲକେ, ହେ କିନି, 5-6 କିଲୋମିଟର ଏନ୍ତା ବୋଲୁଥିଲେ। ଆରୁ ବଙ୍ଗୋମୁଣ୍ଡା ହସ୍ପିଟାଲ ଲାଗିଛନ୍। ତ ହେଥିର୍ଲାଗି ଆମେ ବି ଭାବଲୁଁ ଘର୍ ଠିକ୍ ଅଛେ ବେଲକେ ଦେଇଦେମୁ ବୋଲିକରି, ବୋଲେ ଆମେ ନି, ତାକର୍ ମା ବାପା ଭାବଲେ ଆମର୍ ଘରେ। ଆରୁ ଘର୍ ଦୁଆର୍ ପିଲା ଠିକ୍ ଅଛେ, ପାଠ୍ ସାଠ୍ ପଢ଼ିଛେ, ତ ଚାକିରି ବାକିରି ଗୁଟେ ଲାଗିଛେ, ତ ହେଇଟା ଆରୁ ତ ବାସ୍ ସେଟା ଥିଲା କଥା। ଆରୁ ଖାଇସାରସି ମୁଇଁ, କଥା ହଉଛେ। ମୁସ୍କିଲ୍ ସେ ମୁସ୍କିଲ୍ କିନି 4ରୁ 5ଟା ବାଗି ମୁଇଁ ଖାଇଲି। ଆରୁ ତାପରେ ଭାତ୍‌କେ ଗାଲି ଦେଇଥିଲି, ତ ଭାତ୍‌କେ ଚଡ଼ଚଡ଼େଇ ଦେଲି। ଆରୁ ଏବେକା ରାନ୍ଧି ପକାମି ଯେନ୍ ବୁନି ମାଛ୍ ଝୁରିଟା ଯେନ୍ ନାଇଁ କେଁ, ତ ହେଇଟାକେ ଏବେକା ରାନ୍ଧି ପକାମି ମୁଇଁ। ତ ଝୁରି ବୁନି ମାଛ୍ ତ ଧୁଇ ଧୁଆ କରି ରଖି ସାରିଛେଁ ବଲ ତ, ହେନ୍ତା ତ ମୁଇଁ ଭିଡ଼ିଓ କିଛି ନାଇଁ ବନାବାର୍। ଆରୁ ଯେତେ ବସ୍ ଖାଲି କାମ୍ କରୁଛେଁ, ଟ୍ରାଇପଡ଼୍‌ରେ ରଖି ଦଉଛେଁ। ଆରୁ ଅଂଶିକା କିନି ଇନିକେ ହେନିକେ କିନି ଇଟା କାଣା କରୁଛେ ଜାନିଛ? ଇଟା କିନି ନଡ଼ିଆ ରେତୁଛେ। ତ ସେ କହୁଛେ ମୁଇଁ ଭିଡ଼ିଓରେ ନାଇଁ ଆସବାର୍। ତ ମୁଇଁ କହେଲି ଯେ ତୁଇ ବାଟ୍ ଦୁଆର୍ ବାଟେ ଆ, ଇନିକେ ବସବୁ, ହେନ୍ତା ହେଲେ ଭିଡ଼ିଓରେ ଆସବୁ ଏନିସ୍। ତ ସେ କହେଲା ନାଇଁ, ମୁଇଁ ଇନିକେ ରେତମି ନା ବୋଲଛେ। ତ ଇଟା କିନି ନଡ଼ିଆ ରେତୁଛେ ସେ। ତ ତାହାକେ ମୁଇଁ କହେନି ଯା ହାତ୍ ଧୁଇବୁ ପହେଲା, ହାତ୍ ଧୁଇଛୁ କି ନାଇଁ ଧୁଇବା, ତୋର୍ ବାପା ଦେଖଲେ ଫେର୍ ପିଟବେ ଦୁଇ ଦମ୍ ଖାବେନି। ତ ଏତ୍କିଟା ଟିକେ ବୁନି ମାଛ୍ ମୁଇଁ କିନି ସେନ, ସେ ହଣୁଆ ଟିକେ ଥିଲା, ମତେ ହଣୁଆ ଟିକେ ଦେମି ବେନି, ଲେକିନ୍ ସେ ହଣୁଆକେ କାହିଁ ରଖ୍ନି ଯେ ମତେ ମିଲଲା ନାଇଁ। ତ ଇନ ଅଂଶିକା କହେନି, ଇନିକେ ବସ୍ ଗୋ ମା, ଆର୍ ତୁଇ ରେତ୍ ଯେ ତୋର୍ ହାତ୍, ତୁଇ ବି ଭିଡ଼ିଓରେ ଆସ୍‌ବୁ ହେଲେ ବେନି। ତ ସେ କିନି ହେଟା ନଡ଼ିଆକେ ରେତୁଛେ। ଇ ନଡ଼ିଆ କିନି ଆମେ ହେଦିନ ମନ୍ଦିର୍ ଯାଇଥିନୁ, ତ ମନ୍ଦିର୍ ନୁ ଆନ୍‌ଲା ନଡ଼ିଆ। ଆରୁ ଆମର୍ ମନ୍ଦିର୍‌ରେ ବି ଯେନ୍ ପୂଜା ନାଇଁ କରୁଛନ୍ କେ, ତ ହେନ ବି ଦେଇଥିଲେ, ସବକର୍ ଘରକେ ଦେଇଥିଲେ ବୋଲ ତ, ଶଙ୍ଖ ଘରକେ, ନନୀ ଘରକେ। ତ ଆମର୍ ଘରେ କିନି କାଣା ହେସି, ନଡ଼ିଆ ଟିକେ ଏତ୍କି ନାଇଁ ଖାଉ। ତ ସେ ନଡ଼ିଆକେ ମୁଇଁ ଶୁଖେଇ ଦେଇଥିନି ଟିକେ ବାଗି, ଶୁଖଲା ଶୁଖଲା ବାଗି ହେଲା ପରେ କିନି ଇଟା ମୁଇଁ ରେତବାର୍ ଲାଗି ବାହାର୍ କରିଥିନି। ତ ଆମର୍ ବେଙ୍ଗଟି ଆସିକରି ଇଟା ନଡ଼ିଆ ମୁଇଁ ଚାଛି ଲାଗମି କାଁ ବେଲେ, ଆରୁ ଏଟା କିନି ଖାଇ ଦେଇକରି ପଲାଲେ ରେ ବେଙ୍ଗଟି, ତମେ ଖାଇ ଦେଇକରି ପଲଉଛ, କବାର୍ କିଛି କରି ଲାଗବାର୍ ନାଇଁ ଆର୍ ବେନି। ତାପରେ କିନି ଇନ ତାପରେ ଅଂଶିକା ରେତୁଥିଲା, ତ ଅଂଶିକାକେ ବି କହେଲି, ତୁଇ ନାଇଁ ଜାନୁ ମା, ତୁଇ ଛେଡ଼ ଦେ, ମୁଇଁ ପଛେ ରେତମି ନା ବେନି। ଆର୍ ମୁଇଁ ଇଆଡ଼କେ ଯେନ୍ ବୁନି ମାଛ୍ ନେକେ ସେଟାକେ ପହେଲା ଭାଜି ଭୁଜା ଦେସି, ଆରୁ ବସେଇ ଦେମି ବୋଲେ ତ ପାଏନ୍ ଟିକେ ଦେଇକରି, ତେତେଲ୍ ପାଏନ୍ ଟିକେ ଦେଇକରି, ତେତେଲ୍‌କେ କିନି ମୁଇଁ କାଣା କରସି, ବୁତୁରେଇ ଦେସି ଆର୍ ସେନର୍ ପାଏନ୍ ଦେସି, ଯେନ୍ଟା କି ଭଲ୍ ଲାଗ୍ସି। ଆର୍ ଆଏଜ୍ କିନି ଆରୁ ଇ ବୁନି ମାଛ୍ ଏତ୍କି ଟିକେ ବି ହେଇଯିବା ଆମ ଘରକେ, କାରଣ ଆମେ ଦୁଇଟା ଲୋକ୍ ହିଁ ଖାଏସୁଁ। ଆୟୁ ଅଂଶିକା ନାଇଁ ଖାନ୍। ତ ତେତେଲ୍ ପାଏନ୍ କିନି ନିଝିରେ ଦେନି ଆର୍ ତେତେଲ୍ ମଞ୍ଜିକେ ଫିକି ଦେନି, ମାନେ ଯେନ୍ ଚୁପାକେ, ଆର୍ ଖାଲି ପାଏନ୍ ଟିକେ ଦେଇଦେନି, ଆର୍ ଇନ କିନି ମସଲା ପାଉଡର୍ ଟିକେ ଦେଇକରି ଛାଡ଼ିଦେନି। ତାପରେ ମୁଇଁ ରେତି ବସିନି, ଆର୍ ଇଟା ସବୁକେ ରେତି ଦେମି। ଗ୍ରାଇଣ୍ଡରରେ ବି କିନି ଗ୍ରାଇଣ୍ଡିଙ୍ଗ କରିଦେଲେ ହେଇଯିବା, ଲେକିନ୍ ସେଟା କିନି ଟିକେ ଅଧିକା ପାଏନ୍ ପଝରି ଯାଏସି ଗ୍ରାଇଣ୍ଡରରେ, ତ ମୁଇଁ ହେଥିର୍ଲାଗି ରେତି ଦଉଛେଁ। ଇଟା ଜଲ୍ଦି ଶୁଖବା, ଶୁଖଲେ ଗଡରେଜରେ, ସରି, ଫ୍ରିଜରେ ଭରି ଦେମି ଆର୍ ଯିମି, ନାହେଲେ ଖରାପ ହେଇଯିବା ନି କେଁ। ଆର୍ ଫାଲେ ଦେଲେ ମା ଯେ କିନି ଆମେ ଶୁଖେଇ ଦେଇଥିନୁ, ସେମାନେ ତ ଶୁଖେଇ ନାଇଁ ଥିଲେ, ତ ହେଥିର୍ଲାଗି ଭଲ୍ ନାଇଁ ହେଇଥିଲା। ତ ସେଟାକେ ମୁଇଁ ପିସ୍ ପିସ୍ କରି କାଟିଦେଲି। ତାପରେ ଏତ୍କି ଟିକେ ତୁନ୍ ହେଇଛେ ଆଜିର୍, ଏତ୍କି ଟିକେ ବି ତୁନ୍ ହେଇଯିବା, ଜାନିଛ। ବହୁତ ଥକାବଟ ବାଲା ଦିନ ଥିଲା, ତ ଇଟା ପରେ ଅଙ୍ଗୁର ବାଲା ଜୁସ୍, ଯେନ୍ତି ବରଫ ଆର୍ ପାଏନ୍ ଅଛେ, ଅଙ୍ଗୁର ବସ୍ ଖାଲି କଲର୍। ଗୁପଚୁପ୍ ଦେବା ଆସିଲେ ଖାଏମା। ୱେଟ୍ କରୁଛେଁ, ଭଲ୍ ନାଇଁ ଲାଗେ, ଦେବଥିଲେ ଏକଲା ଖାଇବାର୍ ଲାଗି ବିଲକୁଲ ଭଲ୍ ନାଇଁ ଲାଗେ। ବମ୍ବେ ନି ଜାନା, ଫେର୍ ଥରେ ବେପାର କରବି ବୋଲଛନ୍, ଆଲୁ ଲାଗି ଯାଇଛନ୍ କିନି। ପତା ନାଇଁ କେତେ ଦୂର ଚଲଉଛନ୍ ଯେ, ମତେ ତ ବିଶ୍ୱାସ ନାଇଁ ନା, ଆରୁ ଶାଗ୍ ତୁନ୍ ବି ଖାଉଛନ୍। ଖାତା ବହି ବି ପଡ଼ିଛେ, ତାର ରନ୍ଧା ବଢ଼ା ବି ହଉଛେ, ଇଆଡ଼େ ପାଠ ପଢ଼ା ବି ହଉଛେ। ଟିକେ ବଡ଼ ବଡ଼ ଅକ୍ଷର କରି ଲେଖବା ଶିଖୁଛେଁ। ଆଗେ କିନି ଖୁବ୍ ଛୋଟ ଛୋଟ କରି ଲେଖୁଥିଲି କିନି, ଖାତା ଭର୍ତ୍ତି ହିଁ ନାଇଁ ହେବାର୍। 16 ପେଜ୍‌ର ଖାତା ଦଉଛନ୍, ସେ 16 ପେପର୍ ଥି ସବୁ ଲେଖଲା ପରେ ବି ତିନ୍ ଚାର୍ ପେପର୍ ହଉଛେ। ହେଥିର୍ ଲାଗି ବଡ଼ ବଡ଼ କରି ଲେଖବାର୍ ଶିଖୁଛେଁ, ବଡ଼ ବଡ଼ ଅକ୍ଷର କରି। ହଁ, ତ ଟିକେ ପଢ଼୍ସି, ତାପରେ କଥା ହଉଛେଁ। ବାଏ। ତାରପରେ ଟିକେ ବାଇକ୍ ଲିଖା ପଢ଼ା କଲା ପରେ ଆକ୍ଚୁଆଲି କିନି ଜଲ୍ଦି ଜଲ୍ଦି କେନ୍ତା ଲେଖି ପାରମି ଆରୁ ସୁନ୍ଦର ସୁନ୍ଦର କରି ଲେଖ୍ମି ବେଲେ ମୁଇଁ ଜଲ୍ଦି ଜଲ୍ଦି ଲେଖି ନାଇଁ ପାରବାର୍। ତ ସିଆଡ଼େ ଦେବ୍ ହେଟା କାଣା କରିଛନ୍ ରେ, ଦର୍ପଣରେ ମୁଇଁ ଦେଖି ପକାଲି, ପଇସା ନୁକୁଥିଲି, ମୁଇଁ ଦେଖି ପକେଇଛେଁ ଆରୁ। ଲେକିନ୍ ଆଜ୍ ଦେଖଲେ କାଁ କରବ, 2 ଦିନ ହେଇଗଲାନ ଇ ଭିଡ଼ିଓକେ ସୁଟ୍ କରିକିନା। ତାପରେ କିନି ଇନ ଆୟୁ କାନ୍ଦୁଥିଲା ଯେ ଦେଖି ଯିମା, ଆମେ ଦେଖି ଯିମା, ମୁଇଁ ନାଇଁ ଜାନେ, ମତେ ଉଦେ ସୁରୁଙ୍ଗକେ କାଲିର୍ କାଁ ହେଲା ନାଇଁ ନେଲ, ମୁଇଁ ଆଜ୍ ଦେଖି ଯିମି ବୋଲିକରି ସେ କାନ୍ଦୁଥିଲା। ତ ଆର୍ ହେଟା ଦେବ୍ କହୁଛନ୍ ଯେ କିନି ଟିଟଲାଗଡ଼ ତ ଯିମା, ଫେର୍ ଇନ କାଏଁ ଯେ ଦେଖି ଯିବୁ, ଇନ ତ ସରଲା ନା, ମୁଇଁ ତ ଇଛନ୍ ଦେଖି କରି ଆସୁଛେଁ। ଆର୍ ତୁଇ କାଏଁ ଯେ କାନ୍ଦୁଛୁ, ଟିଟଲାଗଡ଼ ନେମି ବୋଲୁଛେଁ କାଏଁ ଯେ ତତେ ବୋଲିକରି। ତ ସେନ କିନି ସରଲା ନା, ଆକ୍ଚୁଆଲି ଗୁଟେ ଦିନ୍‌ର ଏଖା ଥିଲା ବୋଲ ତ। ଲେକିନ୍ ସେ ଉପର ବେଲିଆ ଯାଇଥିତା କିନି, ଲେକିନ୍ ସେ ଖେତ୍‌କେ ପଲାଲା, ସକାଲ ବେଲିଆ ବି ଖେତ୍‌କେ ପଲାଲା ମାଛ୍ ଧରି, ହେଥିର୍ ଲାଗି କିନି ଯାଇ ନି ପାରଲା। ତ କାଁ କରବ କହ? ତ ହେଥିର୍ ଲାଗି ଆଜ୍ କାନ୍ଦୁଛେ, ଆଜ୍ ତ ସରଲା ନା, ତାକେ କାଣାକେ ଦେଖେଇ ନେବେ। ତ ହେଟା ତାପରେ ଆମେ ଟିଟଲାଗଡ଼ ଯିମା, ତୁଇ ନାଇଁ କାନ୍ଦ ବୋଲିକରି ତାକେ କହେଲା କି ସେ ହେଟା କାନ୍ଦି କୁନ୍ଦା କରି ଟିକେ ବାଗି ବାବୁ ଘରକେ ଶୁଇ ପଲାଲା, ବାବୁ ସାଙ୍ଗେ ଶୁଇସି କିନି। ତ ହେଥିର୍ ଲାଗି ସେ ବାବୁ ଘରକେ ଶୁଇ ପଲାଲା ଆର୍ ମୁଇଁ ଭିଡ଼ିଓକେ ଇନ ଏଣ୍ଡ କରିଦେନି। ତ ଯଦି ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗିଛେ, ଗୁଟେ ଲାଇକ୍ ଜରୁର ସେ କରବେ, ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେଇଥିବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା।